ତ ହେଲୋ ଗାଇସ୍, ମୁଇଁ ଉମ୍ମିଦ କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଗାଇସ୍, ଦେଖୁଥିବ ଆଜି ଆମର ଘରେ ଅମୃତ କାଟିଛନ୍, ଖାଏମା ଚାଲ। ଭାଇ, ଅମୃତ ଗୋଟେ ଦେଖ, ଏ ଆମର ବଗା ତ। ତ ଗାଇସ୍, ଦେଖୁଥିବ, ଇଟା ହଉଛେ ଅମୃତ। ତ ଲୋକମାନେ କହେସନ୍ ନା କି ଅମୃତ ଖାଇଲେ ପ୍ରୋଟିନ୍ ମିଲସି ବୋଲେ, ସତ୍ କଥା ଗାଇସ୍। ଅମୃତ ଯଦି ଖାଇବ ନା, ଯେତେ ମାନେ ପ୍ରୋଟିନ୍ ମିଲସି ଯେ ହିସାବ ନାଇଁ, ଜିନିଷ। ଚାଲ ଖାଇଦେବୁ, କେନ୍ତା ଲାଗୁଛେ। ଆହା, ଆହା, ଗାଇସ୍, କି ଆନନ୍ଦ, ମଜା ଲାଗୁଛେ। ଭିଟାମିନ୍ ସି ପ୍ରାପ୍ତ ହେସି। ଭିଟାମିନ୍ ସି ମାନେ ମିଲସି ବୋଲି କହେସନ୍, ମୁଇଁ ଜାନେ ନାଇଁ, ଲେକିନ୍ ଭଲ୍ ଲାଗୁଛେ। ହେଲେ ଯାଁ ବଲ, ଅମୃତ ଖାଇଲେ ତାକତ ମିଲସି ନା ଖାନ୍। ତ ଦେଖୁଥିବ ମୋର୍ ଭାଇ କେନ୍ତା ଖାଉଛେ, ଦେଖ ନାଚି ନାଚି। ଦେଖୁଛ? ମୋର୍ ଭାଇ ଦେଖ, ଆଉ ସିଆଡ଼େ ମୋର୍ ମା ବସିଛେ। ଦେଖୁଛ? ଗାଇସ୍, ମା, ଟାଟା ଟିକେ କରିଦେବୁ। ନନି, ଟାଟା କରିଦେ ବଡ଼ି। ଭାଇ, ତୁଇ ଟିକେ ଟାଟା କରିଦେ। ଦେଖୁଛ ଗାଇସ୍? ଓ ତ ଅମୃତ ଚାନୁଛେ ବୋଲୁଛେ। ଗାଇସ୍, କଥା କହେମି କେଁ? ମା, ବିଶ୍ୱାସ କର, ହେତେବେଲେ ଯେନ୍ ଖାଇଲି ନାଇଁ ଅମୃତ, ହେନର୍ ବି ଇଟା ଆର୍ ମଜା ଲାଗୁଛେ, ବିଶ୍ୱାସ କର, ଆର୍ ମଜା ଲାଗୁଛେ। ଦେଖ ଖାଲି। ଗାଇସ୍, ଖରାପ ନାଇଁ ଭାବ, କଙ୍ଗଲିଆଟା ନାଇଁ ବୋଲ। ମିଲଲେ ମୁଇଁ ଖାଏସି ନା। କାମ ପଛେ କରାଯିବା। ଓକେ, ଖ ପିଅ, ଏସ୍ କର, ତା ପଛେ କାମ କରବା। ଗାଇସ୍, ମୋର୍ ମାମା ହେତେବେଲେ ଡାକୁଥିଲେ, ଯାଉଁ। ତ ଗାଇସ୍, ଚାଲ ଯିମା ଦେଖମା, ମାମା ଘରକେ ଯିମା। କାଣା ବନଉଛନ୍ ଯେ? ମାମୁଁ, ହେତେବେଲେ ଡାକୁଥିଲ କାଁ ମତେ? ତ ଗାଇସ୍, ଦେଖୁଥିବ ମୋର୍ ମାମା। କାଣା କରୁଛ ମାମା ଇଟା? ଟଇଁଆ ଲଗାଉଛେଁ ଢେଁଟ୍। ଟଇଁଆ ଢେଁଟ୍ ଲଗାଉଛ? ହଏ। ତ ଢେଁଟ୍ ଆର୍ କେବେ ନାଇଁ ହିଟେ ନା? ନାଇଁ, ନାଇଁ। ତ ଗାଇସ୍, ଦେଖୁଥିବ, ତମେ ଯଦି ଟଇଁଆ ଯଦି ହିଟୁଛେ ତମର ଢେଁଟ୍ ମାନେ, ବୋଲେ ତମର ଟଇଁଆ ଢେଁଟ୍ ମାନେ ଯଦି ହିଟୁଛେ ବୋଲେ କେନ୍ତା ଡିଜାଇନ୍ ଲଗାବ, ଦେଖୁଛ? କେନ୍ତା ଡିଜାଇନ୍ ଲଗା ଯାଉଛି। ଇଟା ଢେଁଟ୍ ଉପରେ କାଣା କି ସେ ବ୍ୟାଟେରୀ ଯେନ୍ ଟିନ୍ ନାଇଁ ରସି, ସେ ଟିନ୍ କେ ଢେଁଟ୍ ଉପରେ ଲଗାବ ଆର୍ ପିଟି ଦବ ବୋଲେ ଆଉ ଜୀବନ ଗଲେ ବି ଟଇଁଆ ଢେଁଟ୍ ହିଟେ ନାଇଁ, ଭାଙ୍ଗି ସୁନା ଯିବା ଆର୍ କେବେ ହିଟେ ନାଇଁ, ନାଇଁ କି ମାମା? ହଏ। ତ ଗାଇସ୍, କାଣା ଆରି ଦେଖୁଛ ତ ଗାଁ ଗହଲି ସିଷ୍ଟମ୍, କାମ କରବାର୍ କିଛି ନାଇଁ, ଜଙ୍ଗଲ କେ ଯିବ, ଛତି ଗୁଟେ ପାଇଲ କି କୋରେଲ ଗୁଟେ ପାଇଲ ବୋଲେ ଆନବ ଖାଇବ, ଧାନ ଚାଷ କରୁଥିଲେ ତ ଧାନ ମିଲ୍ ଠାନ୍ କେ ନେବ, କୁଟେଇ ଆନବ, ଖାଇବ, ପିଇବ, ରହିବ, ଧାନ ଚାଷ ହେଲେ ଫେର୍ ଚାଷ କରବ। ତ ମାମା, ମୋର୍ ଗାଇସ୍ ମାନକେ ଟିକେ ଟାଟା କରିଦିଅ। ହଁ, ଟାଟା, ଟାଟା। ହଁ, ମୋର୍ ମାମା କେତେ ତମକେ ପ୍ୟାର ଦଉଛନ୍, ହିସାବ ନାଇଁ, ଟାଟା କରି ଦଉଛନ୍। ତ ଗାଇସ୍, କାଣା କହେମି, ଚାଲ ଆଉ ଗୁଟେ ଜାଗା ଦେଖେଇ ନଉଛେଁ, କେ ଭାବି ନେଇଥିବ, ଏତେ ଏତେ ସୁନ୍ଦର ଛୁଆ ମାନେ ନାଇଁ କେଁ, ଦିମାଗ ଖରାପ, ବିଶ୍ୱାସ କର, ଦିମାଗ ଖରାପ। ଚାଲ ଦେଖଉଛେଁ। ଦେଖୁଛ ମୋର୍ ଝି, ମୋର୍ ଝି ମତେ ଫିଟି ଯାଇଛେ। ତ ଗାଇସ୍, ଚୁପ୍, ସାଇଲେଣ୍ଟ, ମୁଇଁ ଧୀରେ ଧୀରେ ନଉଛେଁ ହେଲା। ଚୁପ୍ ପଡ଼ି, ଆବାଜ ନାଇଁ କର, ଚୁପ୍। ତ ଗାଇସ୍, ମୁଇଁ ଫାଇନାଲ ଆସିଗନି ସେ ଜାଗାକେ, ଦେଖୁଛ? ଦେଖୁଛ? ଦେଖୁଛ ଗାଇସ୍, କେନ୍ତା ମଜା ଛୁଆ ମାନେ। ତ ବାହାରୁ ତାର ମା ହେଲେ ଚାବି ପକାବା। ନୁନି, ଇଆଡ଼େ, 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 ଇଆଡ଼େ। ଇଟା ହଉଛେ ମୋର୍ ଭଏନ୍, ଦେଖୁଥିବ। ଏ ଛୁଆ ମାନକେ ନାଇକେ ସଦାବେଲେ ଆସିକରି ଖାଲି ଦେଖୁଥିସି ନା। ତ ଗାଇସ୍, ମୋର୍ ଭିଡ଼ିଓ ଯଦି ଭଲ୍ ଲାଗିଥିବ ବୋଲେ ଲାଇକ୍ କର, ସେୟାର କର, କମେଣ୍ଟ କର, ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର। ଆଉ ଗୁଟେ କଥା, ସପୋର୍ଟ କର। ତବ ତକ୍ ନେକ୍ସଟ ଭିଡ଼ିଓ ନେ ଦେଖା ହମା।